ट्रेन है, सीन क्या है यार। ଭାଇ, ମସ୍ତ ମସ୍ତ ସିନ୍ ଦେଖବାର୍ କେ ମିଲୁଛେ। ଇନ ଥାଉ, ଇନ ଥାଉ, ଇନ ଥାଉ, ଇନ ଥାଉ। ଓ ଭଞ୍ଜା, ଇଆଡ଼େ ଆସ, ଇଆଡ଼େ ଆସ। ପେନ୍ ପିଇବ? ଆଉ ପେନ୍ ଟାଙ୍କି ଦେଖଲ ଯେ ପେନ୍ ପିଇମି ବୋଲୁଛ କେଁ? ତ ଗାଇସ୍, କେନ୍ତା ସିନ୍ ଦେଖି ପାରୁଥିବ, ମଜେଦାର ସିନ୍ ଅଛେ ଆଉର୍ ମସ୍ତ ଲାଗୁଛେ। ତ ହଁ, ସିଆଡ଼ୁ ବି ସିନ୍ ଟ୍ରେନ୍ରେ ଆବି। ଓ, ସିଆଡ଼ୁ ବି ଦେଖ, କେନ୍ତା ବଢ଼ିଆ ଲାଗୁଛେ। ଆଣ୍ଡ ମୁଇଁ ଇହାଦେ ଯେନ୍ଟା ଅଛେ, ଗଛ୍ ପତ୍ରା ଅଛେ ମୋର୍ ଉପରେ। ଓକେ, ତ ଯାଉଁ ଆଗକେ। ବାପା ଯେ ବସି ସାରିଲୁନ, ଇହାଦେ ମୁଇଁ ଉତରିମି, ଗାଡ଼ି ଷ୍ଟାର୍ଟ ହେଇଗଲାନ। ତ ଓକେ, ମିଲିଗଲା। ଓକେ, ତ ଘରକେ ଫେନ୍ ଯିମା। ପାଇଲେ ତ ତାକରଟା ପାଇଲେ କେଁ? ଓକେ। ମାମୁଁ, ମୋର୍ ମାମୁଁ କାଇଁ ହେଲା? ହଁ, ଯା। ଷ୍ଟାର୍ଟ 8:30 କେ। ଗାଇସ୍, ଫାଇନାଲି ଫେର୍ ଘରକେ ଯିମୁ। ଆଉ ଘରେ କାଣା ହଉଛେ ଦେଖାମି, ଚଲ। ତ ଗାଇସ୍, ଏନ୍ତା ହେଇଗଲା ଯେ ଭିଡ଼ିଓ ଅପଲୋଡ଼ ନାଇଁ କରିପାରିଲି, କିନ୍ତୁ ଆଜି ଯେନ୍ତା ନାକି ମସ୍ତ ପୁରା ଭିଡ଼ିଓ ଅପଲୋଡ଼ ଏହା ବି ଦିଶବା, ଭଲ୍ ବି ଲାଗ୍ବା। ଆଣ୍ଡ ନାନୀ ଆଉ ବାପା ଗଲେ, ନାନୀ ଗୁଟେ ଗଲେ, ନାନୀ ଘେନେ ହେଇଥିଲେ, ଆଉ ମୋର୍ ବାପା ଗଲେ, ଗାଁ ଗଲେ, ସେଟା ସୁଟିଂ କରିଥିଲି। ତ ଯାଉଁ, ଦେଖ ଭିଡ଼ିଓଟା ଭଲ୍ ଲାଗ୍ବା। କାଟିନେମି କହୁଛେଁ ତ, କାଟିନେମି ବୋଲେ କାଟିନେମି, ମୋର୍ ରାଗ ନାଇଁ ଲାଗେ। ପୁରା ଉଛଲେ, ପୁରା ଉଛଲେମି, ମୁଇଁ ବି ଉଛଲେ ନେବାର୍ ଲୋକ୍ ବୁଝଲୁ? ମୋର୍ ସାଙ୍ଗେ ରାଗ ନାଇଁ ଚଲା। ଓଇ ଗାଇସ୍। ନାଇଁ, ନାଇଁ, ସବୁ ଫୋନ୍ କରିଥିଲି। ତ ଯାଉଁ, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା, new vlog, enter my new vlog। ତ ଷ୍ଟାର୍ଟ କର ଆଜିର ଭ୍ଲଗ୍ଟା। ତ ଯାଉଁ, କେନ୍କି ଯାଉଛେଁ ଦେଖମା ଆଜିକା। ଟ୍ରେନ୍ ଷ୍ଟେସନ୍ ଯାଇକରି ଛାଡ଼ିକରି ପଲେଇ ଆଇଲିନ। ତ ଦେଖୁଛେଁ, ଓକେ, ଦେଖ, ଷ୍ଟାର୍ଟ କର। ଇହାଦେ ଘରକେ ପହଞ୍ଚି ସାରିଲିନ ଆଉର୍ ଥଣ୍ଡା ଲାଗୁଛେ, ନାକରୁ ପେନ୍ ବାହାରୁଛେ, ନାକରୁ ବି ପେନ୍ ବାହାରୁଛେ ପୁରି। ତ କିଛି ନାଇଁ, ବାକି ଠିକ୍ ଅଛେ। ତ ଆଜିରଟା ଇନ ରଖମା, ଇନ ଏଣ୍ଡ କର୍ମା ଆଉ ଖତମ୍। ତ ଗାଇସ୍, ଇନ ଏଣ୍ଡ କର୍ମା ଆଜିର ଭିଡ଼ିଓକେ। ଫେର୍ ନ୍ୟୁ ଭିଡ଼ିଓରେ ଅଲଗା ଲୋକେସନ୍, ଅଲଗା ଜାଗାରେ। ତ ଜୟ ହିନ୍ଦ।